ଖଡରି ଆନଲା, ସେଠି କାଟବୁ ବୋଲତେ, ତ ଦେଖବା ସେ। ତ ଦେଖବା ଯେ ସାଙ୍ଗମନ, ହଂସା ଫୋନ୍ ଗୋଟେ ଧରଲା ଯେ ଦେଖବା ଯେ। ମାନେ ସବୁ କିଛି ରାନ୍ଧବା ମାନେ ହଂସା। ଦେଖବା ଯେ କୁକୁଡ଼ା ଯେ ପୁରା ଆଜି ମାନେ ଜୋର ପ୍ରକାର ଅଛି। ତ ଦେଖବା ଯେ। ତ ଦେଖବା ଯେ ସାମାନ ସବୁ ମାନେ ଯାର୍ ଯାର୍ ଯେନ୍ତା ଏଟା ମାନେ ସବୁ ଦେବତା ଦେବୀ ମାନେ ଧରବା ଯେ। ତ ଆଜି କାନ୍ଦା ଗଡ଼କେ ଯିବା ତ ଦେଖତେ ରହା। ବହୁତ କାନ୍ଦା ଗଡ଼ବାଟା, ତମ କେନ୍ତା ଗଡ଼ବା, କାଇ କରବା, ସବୁ ତମକେ ଦେଖାବୁ ଯେ। ତ ଦେଖବା ଯେ ଜାପ ମନ ପିନ୍ଧାଇବା ଯିବାଟେ ସବୁ ଦେବା ଦେବୀକେ। ମାନେ ଯାର୍ ଯାର୍ ଗୋଡ଼ର ଜାପ ମନ, ଏମନ ସବୁ ପିନ୍ଧା ପିନ୍ଧି ହେବା ଯେ। ଦେଖବା ଯେ ସାତର ଚୁଟିଆ ସିଷ୍ଟମଟା ମାନେ ସବୁ ପିନ୍ଧାଇବା ଯେ। ଯେତିକି ଅଛି ସବୁ ବାହାରେ ବସଲେ ଅଛି, ଲୋକ ମାନେ ଏମିତି ସଂଖ୍ୟା ଅଛି ତ ଦେଖବା ଅଛି। ତ ସାଙ୍ଗମାନେ, ଦେଖବା ଅଛି, ଏବେ ବାହାରଲା ତାକର ବାଲି ମାଣ୍ଡଲ, ଏବେ ଯେନ୍ଟା କାନ୍ଦା କଡ଼କେ ଯିବା ଅଛି। ତ ଆଜି ଦେଖା କଦବାଟା ତମକେ କେନ୍ତା କାନ୍ଦା କଡ଼ବା ଅଛି, କାଇ କରବା ତମକେ ସବୁ ନେଇକରି ଦେଖାଇବୁ ଯେ ଦେବାଦେବୀର ସିଷ୍ଟମଟା। ଆର୍ ଆମର ସାଙ୍ଗେ ସାଙ୍ଗେ ଧର୍ମା ବାବୁ ବନା ଅଛି ଗୋରାମା କରିଆ, ତ ଦେଖତେ ରହା ଏନ୍ତି। ହଏ, ହଏ। ତ ଦେଖବା ଯେ ସେ ବାଟଲେ ବାହାରଲା ଅଛି, ଯେନ୍ ପ୍ରକାର ଲୋକ ଅଛି, ମାନେ କାନ୍ଦା କଡ଼ା। ସାଙ୍ଗମାନେ, ନୂଆ ଭିଡିଓରେ ସ୍ୱାଗତମ, ଯୋଉଟା କି ଆଜି ଆମର କଦବାଟାରେ ମାନେ ଦେବାଦେବୀଙ୍କର କାନ୍ଦା କଡ଼ବା ପାଇଁ ଯାଉଛନ୍ତି। ତ ଦେଖୁଥିବେ ଏମିତିରେ ଭାଇ, ଆଉ ଯଦି ଆମର ଧର୍ମ ଭାଇ ବି ଅଛି ଏପଟେ। ତ ରହିଲୁ ସାଙ୍ଗମାନେ, ତ ଭିଡିଓ ଦେଖ। ତ ସାଙ୍ଗମାନେ, ଦେଖବା ଯେ ସେ ମନ୍ଦିର ନେ ଏବେ ଯେନ୍ଟା ବାହାରଲା, ମାନେ କାନ୍ଦା କଡ଼ବା ଜାଣିଲୁ। ଇ ଲଗଲେ ଆର୍ ଦହି ପାନା ପାନି ସବୁ ଥିପାଇଲା, ତ ଏବେ ବାହାରବା ଅଛି। ସିର୍ଲିକୁଟି ଯେନ୍ଟା ଗୁଡ଼ି ରହେଲା ଦେଖଲା, ସାଇଲଗଲେ ଯେନ୍ ଦେଓଦାଦି ମନର ମାନେ ଥିପା ଥିପି କରଲା ଆର୍ ବାହାରଲା ତ ଦେଖତରା ଏନ୍ତିନେ ସବୁ। ତ ଦେଖବା ଯେ ସାଙ୍ଗମାନେ, ପୁରା ଲାଇନ୍ ଲାଗିକରି ଚାଲବା ଅଛେ। ତ ଦେଖତରା ଏନ୍ତି ସବୁ ତମକେ ଦେଖାଇ କାନ୍ଦା କୋଡ଼ବାଟା। ତ ଦେଖବା ଯେ ଡୋଲା ଲାଷ୍ଟ ଅଛେ। ତ ଦେଖବା ଯେ ସାଙ୍ଗମାନେ, ବାଟେ ମାନେ ପାନି କାଞ୍ଜି ସବୁ ରେଡି କରଲା ଅଛେ। ହାତ ଗୋଡ଼ ଧୋଇବା କାଜେ ପାନି ସବୁ ରେଡି କରି ରଖଲା ଅଛେ ଦେଓଦାଦି ମାନକେ। ତ ଦେଖବା ଯେ କଥା। ତ ଦେଖବା ଯେ ମାନେ କାନ୍ଦା କୋଡ଼ିକେ ଯେନ୍ଟା ବାହାରଲା ଅଛେ, ଲାଉ ଫାଉ ସବୁ ଆନଲା ଅଛେ, ଦେଖବା ଯେ ଦେବା ଦେବୀ। ତ ଦେଖତେ ରହବା, ଚାରଟା ଲାଉ, ପାଞ୍ଚଟା ଲାଉ ଅଛେ। ଏନ୍ତିନ ଆଗେ ଆଗେ କାଏ ଅଛି ଆର୍ ସବୁ ତମକେ ଦେଖାଇବୁଛେ। ତ ସାଙ୍ଗମାନେ, ଦେଖବା ଯେ କାନ୍ଦା କୋଡ଼ବା ଅଛି ଯେନ୍ଟା ଦେଓଦାଦି ମନ। ତ ଦେଖବା ଯେ ସବୁ ଧରିକରି ବୁଲବା ଅଛି, ଦେଖବା ଯେ ତ କାନ୍ଦା କୋଡ଼ବା କାଜେ, କାନ୍ଦା ଯେନ୍ଟା ବୁନ୍ଦ ଅଛି ଲାଗେ। ବସା, ବସା, ବସା। झगड़ा नाही, अच्छा कोड़ा काय। बहुत झगड़ा है वैसे। ବଢ଼ିଆ କୋଡ଼କିନ୍ କୋଡ଼ତା। କୋଡ଼କିନ୍ କୋଡ଼ତା। ଆଜ୍ କୋଡ଼ି କୋଡ଼ି ବାସ୍ତାନ ବରବା ଅଛି। କୁକୁଡ଼ା ଫୋନ୍ ଗୋଟେ ଧରଲା ଅଛି, ତ ଦେଖତେ ରହବାସ୍ କୁକୁଡ଼ାକେ। ତ ଦେଖବା ଯେ ସାଙ୍ଗମାନେ, କୁକୁଡ଼ା ଫୋନ୍ ଧରବା ଅଛି, ତ ଦେଖବା ଯେ ଦୁଇଟା ଧରଲା ଅଛି। ତ ଦେଖବା ଅଛି, ଗୋଟେକ ଲଗର ସରବା, ଆହୁରି ଗୋଟେକ ଲଗ ଖୋଜି ବୁଲବା ଅଛି ବାଟେ। ତ ଏନ୍ତି ଆଗେ ଦେଖତରା ସବୁ ତମକେ ଦେଖାବୁଛି କାନ୍ଦା କଡ଼ବାଟା ଦେବଦାଦୀ ମାନର। ତ ଦେଖବା ଅଛି, ସେ ବାଟ କାନ୍ଦା କଡ଼ବା ଅଛି ଶାବଲ ସାଙ୍ଗେ। ସରାଇ ଲବେ। ତ ଦେଖବା ଅଛି, ସେନ୍ତି କିଛି ନେ ମାନେ ଫନସ୍ ପନେ ଧରଲା ହେଇଛେ ପନେ ଦେ, ଦେଖା ସବୁ ଜିନିଷ ତ ଧରବା ହେଇଛେ। ତାକର ଯେ ଆନଲା ରେ ଗାଇଟା ଦେ ଦେ, କାନ୍ଦା କଡ଼ବା ଦେ ଅଛି। ଦୁଇଟା କାଁଚା ଆଏ। ତ ଦେଖବା ଅଛି ସାଙ୍ଗମାନେ, ବାଟଲେ ଯୋନ୍ଟା ମାନେ ବାଡ଼ି ଖିଡ଼ି ବାଟଲେ ଯୋନ୍ ଯୋନ୍ କାନ୍ଦା ରୁଆ ମାନେ ଜାନିଥିବେ ଏଇ ଲଗେ ଲଗେ। ତ ଏଇ ଲଗେ ଲଗେ ଯିବା ଅଛି ଦେବଦାଦୀ ମନ, ତମକେ ସବୁ ନେଇକରି ଦେଖାବୁଛେ। ତ ଦେଖବା ଅଛି, କୁକୁଡ଼ା ଫୋନ ଧରବା ଅଛି। ତ ଦେଖବା ଅଛି, ସିତାର ସାଙ୍ଗେ ଆର୍ ଗୋଟେ ଏଟା କମି ଆଏ, ଆର୍ ଦୁଇଟା ଗାଁଛା ଧରଲା, ଏଟା କମି ଆଏ। ତ ଦେଖବା ଅଛି, ଏନ୍ତି ଆମର ସାଙ୍ଗେ କଣ୍ଟିନ୍ୟୁ ରହା, ସବୁ ଦେଖାବୁଛେ। ତ ଦେଖବା ଅଛି, ସେ ବାଟେ ପପି ବୋଲବା, ତ ଅମୃତ ଭାଣ୍ଡା ଫୋନ ବୋଲବା, ତ କଣ୍ଟିନ୍ୟୁ ସବୁ ମାନେ ଯେତିକି ଅଛି ସବୁ ଉଦଲି ଉଦଲି ପରେ ଦେଖବା ଅଛି, ପପି କଦଲି, କଦଲି ଗଛ ଅଛି। କଦଲି, କଦଲି। ଦେଖବା ଅଛି, ଲାଠି, ଲାଠି ସବୁ ଧରିକରି ଆଇବା ଅଛି, ମାନେ କଦଲି ଟୁଟାଇବା କାଜେ। ଲାଠି କାଣଲେ ଚାଉଳ ଧର ଲାଠି। ଲାଠି ପନ୍ ଯୋନ୍ ପ୍ରକାର ଲାଠି ଅଛି, ଚାପଡ଼ା ଫାପଡ଼ ବାଲା ଲାଠି ଆଏ, ଦେଖବା ଅଛି। ତ ଦେଖବା ଅଛି, ବୃନ୍ଦାବତୀ କଡରି, କଡରି ଆନଲା, ସେଠି କାଟବୁ ବୋଲତେ, ତ ଦେଖବା ଅଛି। ତ ଦେଖବା ଅଛି ସାଙ୍ଗମନ, ହଁସା ଫୋନ ଗୋଟେ ଧରଲା ଅଛି, ଦେଖବା ଅଛି। ମାନେ ସବୁ କିଛି ରାନ୍ଧବା ମାନେ ହଁସାକେ। କାନ୍ଦା ଫୋନ ଧରଲା, ଦେଖବା ଅଛି, ବସ୍ତା ନାଇଁ ବୋରେ ତେନ୍ତି ଧରଲା ଦେବଦାଦୀ ମନ। ତ ଦେଖବା ଅଛି, କଦଲି କାଜେ ମାନେ ଗେଡ଼ା ଲାଗଲେ ମାନେ କାଟବା ଅଛି, ତ ଦେଖଲା। ଦେଖା, ଦେଖା, କଦଲି ଗେଡ଼ା ଦେଖଲା। ତ ଦେଖବା ଅଛି, ଲାଠରେ ଧରିକରି ଯାଇଛେ କଦଲିକେ। ତ ଦେଖବା ଅଛି, ମାଏର୍ ଗାପାନେ, ମାଏର୍ ଗାପାନେ ଫୋନ ବରବା ଅଛି। ତ ଦେଖା, ଚାଲା ସବୁ ତମକେ ଦେଖାଉଛେ। କାନ୍ଦା କରକେ ନି ସକେ ରେ। ଇ କଣ ନି ସକେ। କାନ୍ଦା। ଦେଖବା ଅଛି, ଚଚନିଆ ଯୋନ୍ଟା ଗାଞ୍ଜା ଫୋନ ଧରଲା, ଚେଡ଼େ ଫୋନ ଧରୁ ଆର୍ ଗାଞ୍ଜା ଫୋନ କୁକୁଡ଼ା ଧରଲା ଯେ, ତ ଦେଖବା ଅଛି। ତ ଦେଖବା ଅଛି, ଚଚନିଆ ଗାଞ୍ଜା ଫୋନ ଧରଲା ଯେ, ମାନେ ପରେ ପରେ ମାନେ ପାଣି ପିନା ଏନ୍ତି ପିଇବା ଅଛି ଜୋର। ଇଟା ଡୋରି ବାନ୍ଧି ଦେବୁ। ବଡ଼ ଡୋରି ବାନ୍ଧି। ନାଇଁ ବୋଲଛେ ତ। ତ ଦେଖବା ଅଛି ସାଙ୍ଗମନ, ମାନେ ଆଜି ଯୋନ୍ଟା କି ମାନେ ଦେବଦାଦୀ ମନର ସବୁ କିଛି ମାନେ କୁକୁଡ଼ା ଲେ ଆରମ୍ଭ କରି ସବୁ ଖେଦି ଖେଦି କରି ଧରବା ହେଇଛେ। ତ ଦେଖତେ ରବାସ୍। ଧରଲା, ଧରଲା, ଦେଖଲା କୁକୁଡ଼ା। ତ ଦେଖବା ଅଛି, ସେଟା ଗୋଟେ କୁକୁଡ଼ା ଏ, ଯୋନ୍ ଭାଇନା ଧରିକେ ଯାଇଛେ, ଜାଲର ଧରିକରି। ଆର୍ କାନ୍ଦା କଡ଼ବା ଅଛି, ଦେଖତେ ରବା, ସବୁ ତମକେ ନେଇକରି ଦେଖାବୁଛେ। ଦେଖବା ଅଛି, ସେ ଭିତରେ କୁକୁଡ଼ା ଗଲା ଅଛି, କୋନ୍ ଭିତରେ ଅଞ୍ଜାରି କରି ଦେଖବା ଅଛି, ମାନେ କୁକୁଡ଼ା ଡଗଲ ବଲ୍ଲା ଆମର ବିଲ୍ ଅଛି, କୁକୁଡ଼ା ଯିବା କାଜେ। ତ ଦେଖବା ଯେ ସାଙ୍ଗମାନେ, ଆହୁରି ଗୋଟେ କୁକୁଡ଼ା ଧରଲା। ତ ଦେଖବା ଯେ କେତେ କୁକୁଡ଼ା ହିସାବ ନି ଆଜି, ମାନେ ଦେବା ଦେବୀ କାଜେ ବୋଲେ ଜନ୍ତି ଗଲେ ଆଇତି ଦେଖା ଦେଖି ସବୁ ଧରବା ଅଛି। ତ ଦେଖା, ତ ଦେଖବା ଯେ ସାଙ୍ଗମନ, ପରେ ପରେ ବୁଲବା ତ ମାନେ ଦେଖବା ଯେ କାନ୍ଦା କରବା ହିସାବ ନେ ସବୁ। ମାନେ ଦେବା ଦେବୀ ସବୁ ମାନେ କାନ୍ଦା କରବା ସିଷ୍ଟମ ନେ କୁକୁଡ଼ା ଫୁକୁଡ଼ା ଯେତିକି ଜନ୍ଟା ମିଲଲେ ଏଟା। ତ ଦେଖବା ଯେ ସେ ବାଟେ ସବୁ ଯେତିକି କୁକୁଡ଼ା ଧରଲା ସବୁ କୁକୁଡ଼ା ହେ। ଦେଖବା ଯେ କୁକୁଡ଼ା ଅଛି ପୁରା ଆଜି ମାନେ ଜୋନ ପ୍ରକାର ଅଛି। ତ ଦେଖବା ଯେ ସାଙ୍ଗମନ, ଜୋନ ପ୍ରକାର କୁଦାଇ କୁଦାଇ ବୁଲାଇ ଭାଇ ଯେ ମାନେ ଦେବା ଦେବୀ ମାନେ କୁକୁଡ଼ା ଧରବା କାଜେ। ତ ଆଜି ପୁରା ଏନ୍ତି ନେ ବହୁତ ସୁନ୍ଦର ମଜା ଲାଗିଛେ କାଏଁ ଦେଖବା ଲୋକ ଫୋନେ ଆରେ। ତ ଦେଖବା ଯେ ସେ ଆର୍ ଗୋଟେ ଧରଲା। ତ ସାଙ୍ଗମନ, ଦେଖବା ଯେ ଆଜି ପୁରା ମାନେ ଏନ୍ତି ମଜା ଲାଗିଛେ କି ଦେଖବା ଯେ ମାନେ A ରୁ Z, କଦଲୀ ତାନୁ କାନ୍ଦା, କାନ୍ଦାନୁ କୁକୁଡ଼ା, ମାସା ସବୁ ଯେତେକ ଅଛି ସବୁ। ତ ଏବେ ଦେଖବା ଯେ ସେଟା ଡଙ୍ଗରଗୁଡ଼ା ଯିବା, ମାନେ ଡଙ୍ଗରଗୁଡ଼ା ଏବେ ଯିବା ଆହୁରି, ମାନେ ନୂଆଗୁଡ଼ା ସରଲା, ନୂଆଗୁଡ଼ା ନୁ ଡଙ୍ଗରଗୁଡ଼ା ଯିବା। ତ ଚାଲା ଦେଖା କାଏଁ କାଏଁ ଅଛି, ତମକୁ ସବୁ କିଛି ଦେଖାଇବୁଛେ। ତ ଦେଖବା ଯେ ସେନ୍ତି ପୁରା ଲାଇନ ଲାଗଲା ଅଛି, ମାନେ କହବାର୍ ନାଇଁ, ଏବେ ଲୋକ୍ ବି ଏନ୍ତି ଆଛେ, ତ ଆଗ ବାଟ ଆଛେ ତ ଆର୍ ପଛ ବାଟ ବି ଆଛେ, ତେନ୍ତି ଲୋକ୍ ସବୁ। ହ୍ୟାଲୋ ସାଙ୍ଗମାନେ, ଏମକେ ଦେଶୀ ଅଫିସିଆଲ, ଯୋଉଟା ଆମର କୋଦବାଟା ତାନୁ ମାନେ କାନ୍ଦା କରିକି ଆଇବା ଯେ ଯୋନ୍ଟା ଡଙ୍ଗରଗୁଡ଼ା, ଡଙ୍ଗରଗୁଡ଼ା, ଗୌରୀ, ନୂଆଗୁଡ଼ା ମାନେ ସବୁ ତାନ ଯିବା। ତ ଏବେ ମାନେ ଗୋଟେ ଗାଁ ସରଲା ଯେ, ଯୋନ୍ଟା କି ଆମର ଡଙ୍ଗରଗୁଡ଼ା ବୋଲତେ, ନୂଆଗୁଡ଼ା ବୋଲତେ। ତ ମାନେ ଏନ୍ତି କିଛି ମାନେ କାନ୍ଦା ତାନୁ ସବୁ କିଛି ମାନେ କୋଡ଼ି ସାରଲା, କଦଲୀ, କୁକୁଡ଼ା, ଯେ A ରୁ Z ବୋଲବା କଥା ସବୁ ଧରଲା। ତ ଦେଖତରା ଏନ୍ତି କଣ୍ଟିନ୍ୟୁ ଯୋଡ଼ିରା, ସବୁ ତମକୁ ଦେଖାଇବୁଛି ଆମେ। ତ ଚାଲା ରହିଲି, ନମସ୍କାର। ତ ହ୍ୟାଲୋ ସାଙ୍ଗମାନେ, ତ ଭିଡ଼ିଓ ଦେଖଲା, କେନ୍ତା ଲାଗଲା, ଭଲ୍ ଲାଗଲା, ଖରାପ ଲାଗଲା, ତ ନିଶ୍ଚୟ କମେଣ୍ଟ ମାଧ୍ୟମରେ। ଯୋଉ ଭିଡ଼ିଓ ବେଶୀ ମାନେ ବୋର୍ ହେବା ବୋଲତେ ଆମେ ଗୋଟେ ସଙ୍ଗେ ଏତିକି କରଲେ। ଭାଇ ସବସ୍କ୍ରାଇବ୍ ମାନେ ଯୋନ୍ଟା ମାନେ ଜନ୍ ଜନ୍ ଭାଇ ମନ୍ ନାଇଁ କରଲା ଯେ ସବସ୍କ୍ରାଇବ୍ କରା ନା ଭାଇ, ଲାଇକ୍ କରା, ସେୟାର କରା, ଏଇଟା ଗୋଟେ ମୋର ରିକ୍ୱେଷ୍ଟ ହେଲା। ମୋର ଭିଡ଼ିଓ ଦେଖବା ଭାଇ ବହିନକେ ସବୁକୁ ମୋର ଦିଲ ସେ ନମସ୍କାର। ତ ଭାଇ।